ଶୁନ ତ, ଆଜି ଡିନରରେ କାଣା ଖାଇବ? ଆଜି ରୁଟି ଆଉ ପନିର ଭୁଜିଆ। ହଉ, ଠିକ୍ ଅଛି। ପତିଦେବର କଥା ଶୁନିକିରି ମୁଇଁ ପଲେଇ ଯାଇଥିଲି କିଚେନ୍‌କେ ପନିର ଭୁଜିଆ ବନାବାର୍ ଲାଗି। ଦେଖୁନ୍, ଇନୁ ମୁଇଁ ସବୁ କାଟିକି ରଖିଦେଇଛେଁ ଛୋଟ୍ ଛୋଟ୍ ପିସ୍ କରି, ଯାହା ବି ପନିର ଭୁଜିଆ ଲାଗି ଦରକାର। ଚାଲୁନ୍, ଇନୁ ଷ୍ଟାର୍ଟ କର୍ମା ବନାବାରଟା। ଇନୁ ମୁଇଁ ନେଇଯାଇଥିଲି ନ ସୁରସୋ ତେଲ୍। ତେଲ୍ ଗରମ ହେଇ ସାରଲା ପରେ ମୁଇଁ ଇନୁ ଏଡ୍ କରିଦଉଛେଁ ସୁରସୋକେ। ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନାଇଁ ଭୁଲବେ। ସୁରସୋ ଦେଖୁନ୍, ଇନୁ ଫୁଟିଗଲାନ। ଦେନ୍ ଏଥିରେ ମୁଇଁ ଏଡ୍ କରିଦେମି ଲସୁନ୍ ଆଉ ଅଦାକେ। ଲେସୁନ୍ ଅଦା ଦେଇ ସାରଲା ପରେ ଏଥିରେ ଏଡ୍ କରିଦେମା କାଟିକରି ଯେନ୍ ରଖିଛେଁ ପିଆଜକେ। ପିଆଜକେ ଟିକେ ହାଲକା ବ୍ରାଉନ୍ କଲର୍ ହେବାର୍ ତକ୍ ଭାଜିଦେମା। ପିଆଜ ଭାଜି ହେଇ ସାରଲା ପରେ ଏଥିରେ ଆମେ ଏଡ୍ କରିଦେମା ସିମଲା ମିର୍ଚାକେ। ସିମଲା ମିର୍ଚାକେ ବି ଟିକେ ସିଝବାର୍ ଲାଗି ଛାଡ଼ିଦେମା, ଟିକେ ଭାଜି ହେଇଯିବା। ଦେନ୍ ଏଥିରେ ଏଡ୍ କରିଦେମି ଟମାଟୋ। ଟମାଟୋ ଏଡ୍ କରିସାରଲା ପରେ ଏଥିରେ ଦେଇଦେମା ସ୍ୱାଦ ଅନୁସାର ନମକ, ଲୁଣ ଦେଲେ ଏଇଟା ସିଝି ବି ଯିବା। ତାପରେ ଏଥିରେ ଏଡ୍ କରିଦଉଛେଁ ମୁଇଁ ହଲ୍‌ଦି ପାଉଡର। ହଲ୍‌ଦି ପାଉଡର ଦେଇ ସାରଲା ପରେ ଟିକେ କାଶ୍ମୀରୀ ଲାଲ ମିର୍ଚ ଦେଇଦେଲି। ଦେଖୁନ୍, ଏଟା କଲର୍ ବି ଭଲ୍ ଆଏସି ଦେଇଦେଲା ପରେ। ତାପରେ ଏଥିରେ ଏଡ୍ କରିଦେମି ଟିକେ ଜିରା ଧନିଆ ପାଉଡର। ଦେନ୍ ଏଥିରେ ଦେଇଦେମି ଟିକେ କିଚେନ୍ କିଙ୍ଗ ମସଲା, ଟେଷ୍ଟ ବି ଭଲ୍ ଆଏବା। ତାପରେ ଏଥିରେ ପନିର ମସଲା ଟିକେ ଦେଇଦେଲି ଦେଖୁନ୍ ଏଥିରେ। ତାପରେ ଏଡ୍ କରିଦଉଛେଁ ମୁଇଁ ପନିରକେ। ତାପରେ ଟିକେ ତାକେ ଭଲସେ ଘାଣ୍ଟି ଦେବେ, ସବୁଆଡ଼େ ମିକ୍ସ ହେଇଯିବା। ଏଥିରେ ଟିକେ ପାଣି ଦେଇକରି ଦେଖୁନ୍, ହେଇଗଲାନ ମୋର୍ ପନିର ଭୁଜିଆ। ତାର୍ ଉପରେ ଦେଇଦେଲି ଟିକେ ଧନିଆ ପାଉଡର, ଟେଷ୍ଟ ବି ଭଲ୍ ଆଏବା ଆଉ ଦିଶବା ବି ବହୁତ ବଢ଼ିଆ। ଇନୁ ମୋର୍ ରେଡି ହେଇଗଲାନ ପନିର ଭୁଜିଆ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛି ଯେ। କେନ୍ତା ଲାଗୁଛି, ଚାଲ ଦେମା ଆଉ ଟେଷ୍ଟ କରିକି ବତାବେ। ନିଅ। ୱାଓ, ଟେଷ୍ଟି, ଟେଷ୍ଟି। ଖାଇକିରି କହ କେନ୍ତା ଲାଗୁଛି ଯେ।